କ୍ୱେଶ୍ଚନଟା ଦେଖ, ଇନ କହିଛେ ପହେଲା 14ଟା ହୋଲ୍ ନମ୍ବରର ଏଭରେଜ କେତେ ବୋଲି ପଚରିଛେ। ଯେନ୍ ପିଲା ଗଣିତକେ ବୁଝିଥିବା, ନମ୍ବର ସିଷ୍ଟମକେ ଭଲସେ ଜାନିଥିବା, ପଢ଼ିଥିବା, ସେ କ୍ୱେଶ୍ଚନ ପଢ଼ଲା ଭିତରେ ତାର ଆନ୍ସର ଆସିଯାଇଥିବା ନା, ଅପସନ ବି ନାଇଁ ଦେଖେ, ଖାଲି ଅପସନ ଚେକ୍ କରବା ତାର ଆନ୍ସର ଅଛେ କି ନାଇଁ ଯେ। ଆଉ ବାକି ପିଲାମାନେ ଯେନ୍‌ମାନେ ହିସାବ କରୁଥିବେ, ସେ ତାକୁ ସେ କହବା, ତୁମେ ଧାଇଁ ଧୁପି 12, ଆମେ ବସିଥାଇ 13। ତୁମେ ଇ କ୍ୱେଶ୍ଚନକେ ବି ଡଟ୍ ଖାତା ଧରି ଫରତ ଫରତ କାଗଜ ସାର, ଆର୍ ଆମେ ଅପସନ ଦେଖିକରି ଇଟା ହେବା ବୋଲି, ଆନ୍ସର ଇଟା ହେବା ବୋଲି ତାର ତଲେ ପକେଇ ଦେସୁଁ ଗାର। ଆନ୍ସର 6.5 ହେବା। ଭିଡିଓକେ ପଜ୍ କର, ଆର୍ କେନ୍ତା କରି ହେବା ଟିକେ ଚିନ୍ତା କର। 6.5 କେନ୍ତା କରି ହେଲା, କେନ୍ତା କରି ସେ ପିଲା ଗାର ପକେଇଦେଲା, ଚିନ୍ତା କର। ଦେଖ କେନ୍ତା କରି ହେବା। ବାବୁ, ପହେଲା 14ଟା ହୋଲ୍ ନମ୍ବର କହିଛେ, ଯଦି ନେଚୁରାଲ ନମ୍ବର କହିଥିତା 1ରୁ 14 ତକ୍ ହେଇଥିତା, ହୋଲ୍ ନମ୍ବର ବୋଇଲେ ଶୂନଟେ ବଢ଼ି ଯିବା, 0ରୁ ଆରମ୍ଭ କରି କରି 14ଟା ନମ୍ବର ବୋଇଲେ 13 ତକ୍ ଯିମା। 1ରୁ 13 13ଟା, ଆଉ 0 ମିଶିଲେ 14ଟା। ନେଚୁରାଲ ନମ୍ବର 1ରୁ, ଗଣନ ସଂଖ୍ୟା ଯେନ୍ଟା 1ରୁ ଆରମ୍ଭ ହେସି, ସେଥିରେ ଯଦି 0କେ ମିଶେଇ ଦେମା, ହୋଲ୍ ନମ୍ବର ହେଇଯାସି, ପୂର୍ଣ୍ଣ ସଂଖ୍ୟା ହେଇଯାସି। ତ ଇତାର ଏଭରେଜ କେତେ? ଇଟା ଯଦି ଫାର୍ଷ୍ଟ ଟର୍ମ ହେଲା, ଇଟା ଫାର୍ଷ୍ଟ, ଇଟା ଲାଷ୍ଟ, ଇ ଫାର୍ଷ୍ଟ ଆର୍ ଲାଷ୍ଟକେ ମିଶେଇ ଦେମା, ଫାର୍ଷ୍ଟ ପ୍ଲସ୍ ଲାଷ୍ଟ ମିଶେଇ ଦେଇକରି ତାର ଅଧା ହେଇଯାସି, ଆମର ଆନ୍ସର ଏଭରେଜ ଆସିଯାସି। ଫାର୍ଷ୍ଟ ଟର୍ମ ପ୍ଲସ୍ ଲାଷ୍ଟ ଟର୍ମର ଅଧା। ଫାର୍ଷ୍ଟ ଟର୍ମ ହେଲା 0, ଲାଷ୍ଟ ଟର୍ମ ହେଲା 13, ଦୁଇଟା ମିଶିଗଲେ ଯେତ୍କି ହେବା ବାଇ 2। 0 ପ୍ଲସ୍ 13 କେତେ ହେବା? 0 ଯୋଗ 13 13, 13ର ଅଧା 6.5। 0କେ ମିଶାଲେ ଯାହା, ନାଇଁ ମିଶାଲେ ତାହା। ତ ଗୁଟେ ପିଲା ଯେତେବେଲେ 14ଟା ନମ୍ବର ବୋଲି କହେଲା ଏଭରେଜ, ସେ ବଏଲା ଲାଷ୍ଟ ନମ୍ବର 13, ତାର ଅଧା ହେଇଯିବା 6.5। ଇ ପ୍ରକାର ଆନ୍ସର ଆସିପାରବା। Next question.